ଜୁହାର, ଜୟ ମା ସନ୍ତୋଷୀ। ମୁଇଁ ନିତା, ମୋର୍ ସମ୍ବଲପୁରୀ ବ୍ଲଗ୍ 2-3କେ ଆପଣମାନକୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ରେ ଥିବେ। ତ ଇହାଦେ ଇଟା ସନ୍ଧ୍ୟା ଟାଇମ୍ ଚାଲିଛେ, ଆଉ ସନ୍ଧ୍ୟା ଟାଇମ୍ରେ ତ ବେଶୀ ଇଆଡ଼େ ସିଆଡ଼େ ମାନେ ଖାଇବାକେ ମନ୍ ଲାଗ୍ସି ଚଟପଟା। ତ ଚଲୁନ୍ ଆଜିକା ଦେଖମା, ଆଜିକା ମୁଢ଼ି ପାକ୍ କର୍ମା, ମାନେ ଝାଲ୍ ମୁଢ଼ି। ତ ଚାଲୁନ୍ ଆଜିକା ଝାଲ୍ ମୁଢ଼ିର ରେସିପିଟା ଜାନ୍ମା। ମୋର୍ ପାଖେ ଇ ସବୁ ସାମାନ ଆଗରୁ ଆଭେଲେବୁଲ୍ ଥିଲା, ତ ମୁଇଁ କାଟି କୁଟା କରି ଆଗରୁ ରେଡ଼ି କରିଦେଇଥିଲି ଭିଡ଼ିଓ ବନାମି ବୋଲିକିରି। ଗାଜର, ପିଆଜ୍, ସିଝା ଆଲୁ, ବାଦାମ, ଡାଲିମ୍ ବି ଥିଲା, ଗାଜର, ବିଟ୍ ସବୁ ଥିଲା। ତ ମୁଇଁ ସେ ସବୁ ଜିନିଷ୍କେ ୟୁଜ୍ କରିଛେଁ। ଆପଣମାନଙ୍କର ପାଖେ ଯେନ୍ଟା ବି ଅଛେ ୟୁଜ୍ କରବେ। ତ ପହେଲା ଏଇଟା ମୁଇଁ ଗୁଟେ ବାଉଲରେ ମୁଢ଼ି ନେଇଛେଁ। ତାପରେ ଏଇଟା ପିଆଜ୍ ଦେଇଦେଲି, ଦେଖୁନ୍ କୁଟି କରି କାଟି ରଖିଥିଲି। ପିଆଜ୍ ପରେ ମୋର୍ ପାଖେ ବିଟ୍ ବି ଥିଲା, ତ ବିଟ୍ ବି ଦେଲି। ସିଝା ଆଲୁ ବି ମୁଇଁ କାଟିକରି ରଖିଥିଲି, ଆଉ ଗାଜର ବି, ଚଟନି ପତର ବି। ମୋର୍ ପାଖେ ଏତେ ସବୁ ସାମାନ ଥିଲା ବୋଲିକରି ମୁଇଁ ନେଇଥିଲି। ଆପଣମାନେ ଯଦି କିଛି ବି ନାଇଁ ଥିବା ବେଲେ ସୁଜ୍ ଆଲୁ ସିଝାଲାଟା ପିଆଜ୍ ଟମାଟର ଦେଇକରି ବି କଲେ ବି ବହୁତ ଭଲ୍ ଲାଗ୍ସି। ତ ମୋର୍ ପାଖେ ସବୁ ଜିନିଷ୍ ଥିଲା, ମୁଇଁ ସବୁକେ ମିଶେଇ ଦେଲି ଦେଖୁନ୍। ତାପରେ ଏଇଟା ମୋର୍ ପାଖେ ବାଦାମ ବି ଥିଲା, ଆଉ ବଜାରରେ ଯେନ୍ ମିଲ୍ସି ଶୁଖା ସେଉ, ତ ଆମେ ବୁନ୍ଦି ବି କହେସୁଁ, ଆପଣମାନେ କାଣା କହେସନ୍ ଯେ। ତ ଏସବୁ ଜିନିଷ୍କେ ମୁଇଁ ଇହାଦେ ଦେମି, ଆଉ ସୁରସୋ ତେଲ୍ ଟିକେ ଏଇଟା ଗରମ କରିକରି ହଲ୍ଦି ସାଙ୍ଗେ ମୁଇଁ ମୁଢ଼ି ଉପରେ ଦେଇଦେଲି। ତ ଏସବୁ ଜିନିଷ୍କେ ମୁଇଁ ଇହାଦେ ଏଇଟା ମିଶେଇ ଦେଲି। ଜଷ୍ଟ ଚାମଚେ କି 2 ଚାମଚ ତେଲ୍ ହେବା। ମୁଢ଼ି ଜାନିକରି ସେ ହିସାବେ ଦେବେ। ତ ସବୁ ଜିନିଷ୍କେ ମୁଇଁ ଇହାଦେ ମିଶାମି। ହଁ, ଟମାଟର ସସ୍ ବି, ମୁଇଁ ଟମାଟର କଞ୍ଚାଟା ନାଇଁ ନେଇ, ତ ଟମାଟର ସସ୍ ଟିକେ ଏଇଟା ନେଇଛେଁ। ତ ଟମାଟର ସସ୍କେ ମୁଇଁ ଏଇଟା ଦେଖୁନ୍, ଯେ ଯେନ୍ତା ଖାଏସନ୍ କି ବେଶୀ ଯଦି ଖାଏସନ୍ ବେଲେ ବେଶୀ ଦେବେ। ମୁଇଁ ଜଷ୍ଟ ଏଇଟା ଚାମଚେ ବାଗିର୍ ନେଲି, ଆଉ ସେନୁ ସବୁକେ ପକାଦେମି ମୁଢ଼ି ଉପରେ, ଆଉ ସବୁକେ ଇହାଦେ ମିଶେଇ ଦେମି। ଦେଖୁନ୍, ତ ମୁଇଁ ତାର୍ ଉପରେ ଏଇଟା ଲେମ୍ବୁର ମଞ୍ଜିକେ ଅଲଗେଇ ଦେଲି, ଆଉ ଲେମ୍ବୁର ବି ଫାଲେ ଏଇଟାକେ ତାର୍ ଉପରେ ଦେଇ ଦେଇଛେଁ। ଲେମ୍ବୁ ଫାଲେ ଦେଇଦେଲି, ଦେଖୁନ୍। ତ ଲେମ୍ବୁ ଦେଇ ସାରଲା ପରେ ସବୁ ଜିନିଷ୍କେ ମିଶେଇ ଦେବାର୍ଟା ନ ଏକା, ସେଉକେ ଏଇଟା ତାର୍ ଉପରେ ଦେଇଦେଲି। ତାପରେ ମୋର୍ ପାଖେ ମିନ୍କି ବି ଥିଲା, ମିନ୍କିକେ ବି ଏଇଟା ଦେଲି। ଆଉ ଲାଷ୍ଟକେ ଫିର୍ ଏଟା ମିଶେଇ ମୁଶା ନେମି, ଆଉ ମିଶେଇ ମୁଶା ସାରଲା ପରେ ଏଇଟା ଡାଲିମ୍କେ ଜଷ୍ଟ ଶୋ କରବାର୍ ଲାଗି ଦେଇଛେଁ। ଆପଣମାନେ ସ୍କିପ୍ କରିଦେବେ ବେଲେ ବି ଚଲବା। ଏତ୍କି ସବୁ ସାମାନ ମୋର୍ ପାଖେ ଥିଲା, ତ ମୁଇଁ ସବୁକେ ଏଇଟା ମିଶେଇ ଦେଲି। ଆଉ ଇହାଦେ ଏଇଟା ସବୁକେ ମିଶେଇ ଦେମି ଦେଖୁନ୍। ତ ମିଶେଇ ସାରଲା ପରେ ଡାଇରେକ୍ଟ ଖାଇବାର୍ଟା ଏକା ଏନ, ଏନ୍ତା ଆପଣମାନେ ବି ଖାଉଥିବେ। ତ ଫିର୍ ବି ମୋର୍ ରେସିପିଟା କେନ୍ତା ଲାଗଲା, କାଣା ଲାଗଲା, ବନେଇକରି ଥରେ ନିଶ୍ଚିତ ଭାବରେ ଖାଉନ୍। ଆଉ ଭଲ୍ ଲାଗଲେ କି ନାଇଁ ବି ଭଲ୍ ଲାଗଲେ ବି ନିଶ୍ଚିତ ଭାବରେ କମେଣ୍ଟ କରବେ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍।